ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟିଚିଂ ବାଇ ମହାଦେବକେ। ଆଜିର୍ ଜାନମା ଯେନ୍ଟା କି ୟୁଟ୍ୟୁବରେ ସବୁବେଲେ ନ୍ୟୁ ଅପଡେଟ୍ ଆଉଛେ, ଆର୍ ଯେନ୍ ଅପଡେଟ୍ ମାନେ ଆଉଛେ ସବୁବେଲେ ଯେତେ ବି ବଡ଼ ବଡ଼ ୟୁଟ୍ୟୁବ୍ ଟିପ୍ସ କ୍ୟାଟାଗୋରୀ ବାଲେ ଯେନ୍ଟା ୟୁଟ୍ୟୁବ୍ ଚ୍ୟାନେଲ୍ କେନ୍ତାରେ ବନାସନ୍ ସେମାନେ ବୁଝଉଛନ୍। କିନ୍ତୁ ଇ ଭିଡ଼ିଓ ମାନେ ଯେତେବେଲେ ଦେଖବେ ନିଜର୍ ମନ୍ ଦୁର୍ବଳ ହେଇଯିବା, କାରଣ ସବୁବେଲେ ନ୍ୟୁ ଅପଡେଟ୍ ଯେନ୍ଟା ଆଉଛେ, କେନ୍ଟା କ୍ରିଏଟର୍ ଲାଗି, ୟୁଟ୍ୟୁବ୍ କ୍ରିଏଟର୍ ଲାଗି ସୁବିଧା ହଉଛେ ଆର୍ କେନ୍ଟା ଅତି କଠିନ୍ ବି ହଉଛେ। ଇ ଭିଡ଼ିଓ ମାନେ ଦେଖିକରି ଯଦି ନିଜର୍ ମନ୍କେ ଦୁର୍ବଳ କରୁଛନ୍, ତାହେଲେ କେଭେ ୟୁଟ୍ୟୁବର୍ ବନି ନାଇଁ ପାରନ୍, କାରଣ ଏନ୍ତା ଅପଡେଟ୍ ସବୁବେଲେ ହିଁ ଆଏବା। ଆର୍ ଇ ଅପଡେଟ୍କେ ଦେଖିକରି ଯଦି ଆପଣମାନେ ମନ୍କେ ଘୁରାବେ, ତାହେଲେ କେଭେ ୟୁଟ୍ୟୁବର୍ ବନି ନାଇଁ ପାରବେ। ତେଣୁ ଯେନ୍ ମାନେ ବି ଯେନ୍ ଚ୍ୟାନେଲ୍ ଖୋଲିଛନ୍, ଯେନ୍ କ୍ୟାଟାଗୋରୀର ଚ୍ୟାନେଲ୍ ଖୋଲିଛନ୍, ସବୁବେଲେ ଚେଷ୍ଟା କର ନିଜର୍ ଓନ୍ କଣ୍ଟେଣ୍ଟ, ନିଜର୍ କଣ୍ଟେଣ୍ଟର ଭିଡ଼ିଓ ବନାଉନ୍। ଯେନ୍ଟା କି ଆପଣ ବ୍ଲଗ୍ ବନଉଛନ୍, ବ୍ଲଗ୍ ଭିଡ଼ିଓ ହିଁ ବନାଉନ୍। ଆପଣ ଏଣ୍ଟରଟେନମେଣ୍ଟ ଭିଡ଼ିଓ, ଆପଣ ଏଣ୍ଟରଟେନମେଣ୍ଟ ଭିଡ଼ିଓ ହିଁ ବନାଉନ୍। ଆପଣ ଯଦି ଏଜୁକେସନ୍ ଭିଡ଼ିଓ ବନଉଛନ୍, ଏଜୁକେସନ୍ ଭିଡ଼ିଓ ବନାଉନ୍। କେତେବେଲେ କିଛି ଅସୁବିଧା ନାଇଁ ହୁଏ, ନିଜର୍ ଚ୍ୟାନେଲ୍ରେ କିଛି ଏଫେକ୍ଟ ନାଇଁ ପଡ଼େ। ସବୁବେଲେ ଚେଷ୍ଟା କର ଓନ୍ କଣ୍ଟେଣ୍ଟ, ନିଜର୍ କଣ୍ଟେଣ୍ଟ କେନ୍ତା କରି ବନେଇକରି ଭିଡ଼ିଓ ଅପଲୋଡ଼ କରିବେ। ଯେତେ ବି ଅପଡେଟ୍, ଯେତେ ବି ୟୁଟ୍ୟୁବ୍ର ଗାଇଡ଼ଲାଇନ୍ ଆଏବା, ଇ ସବୁ କିଛି କରି ନାଇଁ ପାରେ, ଯଦି ନିଜର୍ କଣ୍ଟେଣ୍ଟ, ନିଜର୍ ହତା ମେହନତ ଯଦି ଲଗେଇଥିବ ବୋଇଲେ।